ତେଲ ଆମୁଲ ଟୁପା ଟୁପା, ଆମର ଫଲମୂଲ ଆମେ ଖାଇଲେ, ହେ କଟକେ ଟଟି ସୁଗଲା ରେ, ବୁଆର ପୁଅ ବେଲେ ତୋର କୋଶଲ ବାକ୍ୟ ମୁଗଲା ରେ। ଆମର ଇନି ହୀରାମତି, ଆମର ଇନି ହୀରାମତି, ହୀରାକୁଦର ବିଜଲି ବତି, ଗନ୍ଧମାର୍ଦ୍ଦନ ଉଷୋ ଝରନ୍, ଆମର ଜୀବନ ସକଲା ରେ, ବୁଆର ପୁଅ ବେଲେ ତୋର କୋଶଲ ବାକ୍ୟ ମୁଗଲା ରେ। ନାଇଁ ବୁଝା ମୁଇଁ କଟକି ଭାଷୀ, ନାଇଁ ବୁଝା ମୁଇଁ କଟକି ଭାଷୀ, ସମ୍ବଲପୁରୀ ବାରମାସୀ, ଆମର ଭାଷୀ ଆମେ କହେଲେ, ହେ କଟକି ଭାଷୀ ଲୁକଲା ରେ, ବୁଆର ପୁଅ ବେଲେ ତୋର କୋଶଲ ମାଟକେ ମୁଗଲା ରେ। ହେଲୁଆ ହେଲେ ବୁଡ଼ଲା ଭେଲା, ହେଲୁଆ ହେଲେ ବୁଡ଼ଲା ଭେଲା, ଅତି ଜାନବାର ହେଇଛେ ଚେଲା, ଓ ଚିଙ୍ଗରି ପକେଇ ଘିଚଲେ ସହୁଲ, ଇ ନେତାକୁ ଠକି ଠୁକଲା ରେ, ବୁଆର ପୁଅ ବେଲେ ତୋର କୋଶଲ ମାଟକେ ମୁଗଲା ରେ। ପୂରବ ଦିଗେ ବାତ୍ୟା ହେଲେ, ପୂରବ ଦିଗେ ବାତ୍ୟା ହେଲେ, ମିଲସି ଟଙ୍କା ଲାଖ ଲାଖ, ଆର୍ କୋଶଲ ଆଡ଼େ ମରୁଡ଼ି ହେଲେ, ନାଇଁ ନା ତୁମର ଭାଇ ଭାଗ। ଦେଖ ତ ପୁଅ ଆମର ଭାଗେ, ଆମର ଟଟି ମାଇଲା ରେ, ବୁଆର ପୁଅ ବେଲେ ତୋର କୋଶଲ ମାଟକେ ମୁଗଲା ରେ, ନାହେଲେ କଟକେ ଖାଇବେ ଗୁଦାଲ, ତୁଇ ଖାଇବୁ ଛୁକଲା ରେ, ବୁଆର ପୁଅ ବେଲେ ତୋର କୋଶଲ ମାଟକେ ମୁଗଲା ରେ। ଉଠ, ଉଠ ମୋର୍ କୋଶଲି ଭେଡ଼ିଏ, ଉଠ, ଉଠ ମୋର୍ କୋଶଲି ଭେଡ଼ିଏ, ଦେଖବ କଟକି ପାଲା, କମେଇ, କମେଇ କେତେ କମାବ ରେ, ତାକର ହାତେ ଚାବି ତାଲା, କେତେ ବୁଝାବୁ ରେ ମନ୍, ଆର୍ ଲୁକେଇ ଚୁରେଇ ଭଣାର ଘର୍ ନୁ ବୋହି ନେଲେ ସବୁ ଧନ୍। ଇନୁ ଗଲେ ଯେତେ ମନ୍ତ୍ରୀ ଏମଏଲଏ, ଇନୁ ଗଲେ ଯେତେ ମନ୍ତ୍ରୀ ଏମଏଲଏ ଖାଇଲେ ଫିଗଲା ରୁଟି। ତାକର ପେଟଟା ପୁରି ଗଲା ବୋଲି କାନେ ପିଟି ନେଲେ ଖୁଟି। ତାକର କାଇଁଟା ଗଲା, ତାକର କାଇଁଟା ଗଲା, ଆର୍ ମୁଡ଼ ଗାଡ଼ି ନେଲେ ସମୁଦ୍ର ପାର, ପୁଅକେ ବଲବେ ଶଲା, ଇ ପୁଅକେ ବଲବେ ଶଲା। ହୀରାକୁଦର ପାନ୍ ବିଜଲି ବତି ଯେ କମ୍ପାନୀ ହେଲା ବିକା। ହୀରାକୁଦର ପାନ୍ ବିଜଲି ବତି ଯେ କମ୍ପାନୀ ହେଲା ବିକା। ପଏସାର ଲାଗି ଇ ମା ମାଟକେ ବି ବିଦେଶେ ଦେଲେନ ଠିକା। କାହିଁ ରହେଲା ରେ ମାଇନ୍, ଆର୍ କହେଲା ବେଲକେ ଚାଷୀକେ ବଲବେ ବନ୍ଦ କରାଯିବା ପାଏନ୍। କୋଶଲେ ଆମର କମ୍ପାନୀ ବସବା, କୋଶଲେ ଆମର କମ୍ପାନୀ ବସବା, ନି ବାଜେ ତାହାକୁ କୁହୁଲା, ତାକର ଭାଗଟା ଗଜବାହାଲ ଆର୍ ଆମର ଭାଗଟା ଦୁହୁଲା। ଯେତେ ହ ଛଟପଟ, ଯେତେ ହ ଛଟପଟ, ଆର୍ ହୀରାକୁଦର ଲାଇନ୍ କଟକେ ଜଲବା, ଆମକୁ ପାୱାର କଟ। ନରସିଂହନାଥକେ ବାଲକୋ ପଠାଲେ, ନରସିଂହନାଥକେ ବାଲକୋ ପଠାଲେ, ଭାଙ୍ଗଲେ ନରସିଂହନାଥ। ମହାପୁରୁ ଚୋରି କରବାର୍ ଲାଗି ତାକର ବି ଥିବା ହାତ୍। ଚେତଲା କୋଶଲବାସୀ, ଆର୍ କଟକିଆ ମାନେ କଟକି କହେବେ ଆମର ଇନକେ ଆସି। ଭୁବନେଶ୍ୱର ବିଧାନସଭା, ଭୁବନେଶ୍ୱର ବିଧାନସଭା, କଟକେ ହାଇକୋର୍ଟ, କୋଶଲ ଆମର ହକ୍ ନାଇଁ ଦେଲେ ବନ୍ଦ କରାଯାଉ ଭୋଟ। ତାକର ମୁଣା ପାଗା, ତାକର ମୁଣା ପାଗା, କୋଶଲେ କାଣା କୋର୍ଟ କଚେରୀକେ ନାଇଁ ନ ଭାଇ ଯେ ଜାଗା? ପଶ୍ଚିମ ଓଡ଼ିଶା ବିକାଶ ଅଫିସ, ପଶ୍ଚିମ ଓଡ଼ିଶା ବିକାଶ ଅଫିସ ରହେଲା ତାକର ହାତେ। ତାକର ଅଫିସ ରଖୁ ତ ଦେଖମା, ତାକର ଅଫିସ ରଖୁ ତ ଦେଖମା, ଆମର ନରସିଂହନାଥ କେନ୍ତା ମାରବେ ଡିଙ୍ଗ, ଆପନା ଖାଇବେ ଗୁରସ ଆର୍ ଆମେ ଧରମୁ ସିଂ। ସହରେ ବନାବେ ବଙ୍ଗଲା କୁଠା, ସହରେ ବନାବେ ବଙ୍ଗଲା କୁଠା, ନଦ୍ ଖଣି କୁରିଆ ଘର, ପବନେ ଉଡ଼ାଲେ କୁରିଆ ବଲବେ ସରକାର ତୁଇ ଭର, ପାଏସନ୍ ଲାଖ ଲାଖ, ଆର୍ କୋଶଲ ଆଡ଼େ ଘରଟେ ଧସକିଲେ, ଉଠେ ଗନ୍ଧ୍ରା ଭାଗ, ଉଠେ ଗନ୍ଧ୍ରା ଭାଗ। ତଥାପି ଧରିଛୁଁ ତାକର ପଛକେ, ତଥାପି ଧରିଛୁଁ ତାକର ପଛକେ, ଧରିଛୁଁ ତାକର ପାହା, ନିଲଜ ଆମେ ଇଜ୍ଜତ ମହତ, ସଡ଼ିଗଲା ଥିଲା ଯାହା, ରକତ ଅଛେ ତ ଉଠ, ଆର୍ କୋଶଲ ବିରୋଧୀ ଯେ କଥା କହୁଛେ, ମାର ଦୁଇ ଚାର ସୁଟ। ଯେନକେ ଦେଖଲେ କଟକିଆ ମାନେ, ଯେନକେ ଦେଖଲେ କଟକିଆ ମାନେ ଆମର ଅଫିସରୁ ଥିବେ। କୋଶଲେ କାଣା ମୁରୁଖ ସବେ ଯେ ମାଟ ଭାର ହେଇଯିବେ? ଦେ ଆମର ଚାବି ତାଲା, ଦେ ଆମର ଚାବି ତାଲା, ଶୁଇଥିବୁ ଯା ନାଇଁ ଦେଖୁ ତୋର ଆଉର କଟକି ପାଲା, ଶୁଇଥିବୁ ଯା ନାଇଁ ଦେଖୁ ତୋର ଆଉର କଟକି ପାଲବା। ଜୟ କୋଶଲ, ଜୟ ଜୟ କୋଶଲ। ଯଦି ଆମେ ବୁଆର ପୁଅ ବେଲେ କୋଶଲ ହକ୍ ନାଇଁ ଆନଲେ, ଆମର କେତେବେଲେ ବି ଆମର ଭବିଷ୍ୟତ ନାଇଁ ନ। ସେଥିର୍ ଲାଗି ମୋର୍ ଯୁବ ସମାଜକେ ମୁଇଁ ଇନୁ ବିନତି କରୁଛେଁ, ଆମର କୋଶଲ ଲାଗି ସମସ୍ତେ ଲାଗୁନ୍, ଇ ଭାଇମାନଙ୍କର ସାଥ ଦଉନ୍, ଆମର ଭାଷା ବି ଆମର ଆଗକେ ହେବା, ଆମର ହିସାବେ ଆମେ ଚଲମା, ଆର୍ ଏନ୍ତା ଶାସନ ନି ଚଲେ। ଏକେ ଚାଷୀ ଗୁଟେ ଦେଖୁନ୍, 3 ଦିନ ହେଲାନ, ବର୍ଷା ହଉଛି ଯେ, ବର୍ଷା ହଉଛି ଯେ, ସବୁ ପେଟା ମାନେ ସବୁ ଉହୁଲି ଗଲାନ, ଗଜା ହେଇଗଲାନ। ତାକର ଦୁଃଖ ଦେଖବାର୍ ଲାଗି ନେତା ମନ୍ତ୍ରୀ ମାନେ କେନ ଶୁଇଛନ୍? ଆମେ ତ ତାହାକୁ ଭୋଟ ଦେଇକରି ଜିତେଇଛୁଁ, କିନ୍ତୁ ଆମର ଗୁଟେ ଭୁଲ ହଉଛେ ଯେ ଆଗ ପଛକେ ବିଚାର କରି ଭୋଟକେ ତୁମର ବିକ, ଭୋଟ ବିକବ ବଏଲେ ଆଗ ଭିକ୍ ମାଗବାର ଶିଖ। ଭୋଟ ଗୁଟକ କେତେ ଦାମ ହେ, ଆମେ କେନ ବୁଝମା? ଆର୍ ଥରେ ଖାଇଲେ 5 ବଛର ତକ ମୁଲକ ଅନ୍ତର ସୁଝମା। ଭାଇମାନେ, ଭୋଟ ଗୁଟେ ହଉଛେ ଆମର ମୂଲ୍ୟବାନ। ନାହେଲେ ତ ଇ ଯେତ୍କି ଅଛନ୍ ନେତା ଅଫିସର, କରଲେ ତାକର ସଜ୍, ଯାହାର ଖାଇଲେ, ଯାହାର ପିଇଲେ, ତାହାକେ କରଲେ ପଚ୍, ଆର୍ ଭେଡ଼ି କେଜିକେ ଚାଷୀକେ ବଏଲେ ଟୋକେ ଚାରନା ଧର। ଚାଷୀ କାଣାକେ ଧରବା ତୋର? ପହଲା ଅଷାଢ଼େ ଲାଖ ବାଡ଼ି କରି ବିହନ ପାତର ଖଞ୍ଜି, ଆର୍ 10 ଗ୍ରାମକେ 500 ଟଙ୍କା ଦି ଘିନବା ମିର୍ଚା ମଞ୍ଜି। 10 ଗ୍ରାମକେ 500 ଟଙ୍କା ଦି ଘିନବା ମିର୍ଚା ମଞ୍ଜି। ଇଟା କେନ୍ ପ୍ରକାର ସରକାର ହେ, ଆପଣମାନେ ଚିନ୍ତା କରୁନ୍। ଚାଷୀ ଗୁଟେ ଯେତେବେଲକେ ମଞ୍ଜିଟେ ଘିନବା, 10 ଗ୍ରାମକେ 500 ଟଙ୍କା।